ହ୍ୟାଲୋ ଦୋସ୍ତ, ସବୁ ଲୋକକେ ମୋର୍ ନମସ୍କାର। ଆଉ ଆମେ ଯାଉଛୁ ଆଜ୍ ସପିଂ କରି। ତ ମୁଇଁ ରେଡି ନି ହେବା ଦେଲେ, ଆମର୍ ଘରର୍ ଲୋକ୍ ସବୁ ରେଡି ହେଇଗଲେନ। ମୁଇଁ ଖାଲି ରେଡି ହେବାର ବାକି ଅଛେ। ମୁଇଁ ନି ଥାଇ, ଯାଇଥିନି ବାହାର ଆଡେ, ରେଡି ନି ହେବା ତାଲ୍। ମୁଇଁ ଏବେ ଘରକେ ଆଇନି, ରେଡି ହେମା ଏବେ। ଚାଲ ଦେଖମା ରେଡି ହେଇ ସାରିଲା ପରେ। ତ ଫାଇନାଲି ହେଇଗନୁ ରେଡି। ଦେଖୁଥିବ କେନ୍ତା ଦିଶୁଛେ କୁହ। ଇଆଡ଼େ ଫେର୍ ଆମର୍ ଘରର୍ ଲୋକ୍ ସବୁ ରେଡି ହେଇକରି ଗାଡ଼ି ନ ବସୁଛନ୍। ବସ, ବସ, ଜଲଦି ବସ। ତ ଚାଲ। ହେଁ? କାଣା କିଣିଦବୁ କହ? କିଏ କାଣା କିଣିବ କହ? କାଣା କିଣିଦବୁ? ମୁଇଁ କାହାକେ କିଛି ନି କିଣି। ଫାଇନାଲି ପହଞ୍ଚି ଗଲୁ ବିଶାଲ ମଲ୍‌କେ। ଆଉ ଦେଖ, ମୋର୍ ମା ମାନେ ଯାଉଛନ୍, ମୁଇଁ ଗାଡ଼ି ନ। ଠିକ୍ ବିଶାଲ ମଲ୍‌କେ ଢୁକୁଥିନି ନ, ଆଉ ଫୋନ୍ଟେ ଆଇଲା କି କହିଲେ, "ଭାଇ, ଟିକେ ଆସ, ଯିମା ଗୁଟେ ଆଡ଼େ" ବୋଲିକରି। ମୁଇଁ ମନା ନି କରି ନ, ପଲେଇ ଆଇନି ତାକର୍ ସାଙ୍ଗେ। ଆଉ ଦେଖ, ଏନ୍କେ ଆଇଛନ୍, ଦେଖିପାରୁଥିବ। ତ ଏନେ ଟାଇମ୍ ଲାଗ୍ବା ଏନ୍ତା ଲାଗୁଛେ ବୋଧେ, ହେଲେ ବି ଚେଷ୍ଟା କର୍ମା କେତେ ଟାଇମ୍ ଲାଗ୍ବା ସିଆଡ଼େ ଯିବାର୍ ଲାଗି ଜଲ୍ଦି। ଦେଖୁଁ ଏନେ କେତେ ଟାଇମ୍ ଲାଗୁଛେ ଯେ। ଫାଇନାଲି ପହଞ୍ଚି ଗନୁ ତାକର୍ ଘରକେ। ଆର୍ ଭିଡ଼ିଓ ବନଉଥିନି ଯେ ନାନୀ ମନା କଲେ, ଭିଡ଼ିଓ ନି ବନା ମୋରଟା ବୋଲି, ତ ନାଇଁ ବନେ ତାକର୍ ଭିଡ଼ିଓ। ଦେଖ, ପହଞ୍ଚି ଗନୁ ତାକର୍ ଘରକେ ଏଟା। ଆର୍ ମୁଇଁ ଯାଉଥିନି ନ, ମନା କଲେ, ଅଟକୁ ଟିକେ, ଯିମା ଆଉ ଗୁଟେ ଜାଗାକେ ବୋଲଲେ ଯେ ନାଇଁ ଯାଇନ। ଫାଇନାଲି ତାକର୍ ଘରେ ଏବେ ଛାଡ଼ିଦେନି ମୁଇଁ। ଆଉ ଯାଉଛେଁ ଏଟା ମୋର୍ ମା ମାନକର୍ ପାଖକେ। ଫୋନ୍ କରିଥିଲେ, କହିଲେ ସପିଂ ସରିଗଲାନ, ଜଲ୍ଦି ଆ ବୋଲିକରି, ତ ଯାଉଛେଁ। ଆଉ ବଲାଙ୍ଗୀରରୁ କିଏ କିଏ ଯଦି ମୋର୍ ଭିଡ଼ିଓ ଦେଖୁଛ ହେଲେ କହେବ ଏଟା କେନ୍ ଜାଗା ଯେ। ଭିଡ଼ିଓକେ ଲାଷ୍ଟ ତକ୍ ଦେଖ, ସବୁ ଦେଖାମା ଆଗକେ ଆଉ କାଣା କାଣା ହଉଛେ ଯେ। ଫାଇନାଲି ମୁଇଁ ପହଞ୍ଚି ଗନି ବିଶାଲ ମଲ୍‌କେ। ଘରର୍ ଲୋକ୍ ଭିତରେ ଅଛନ୍। ଫୋନ୍ କରିଥିଲି, କେନ୍ ଅଛନ୍? ଉପରେ ଅଛନ୍, ଉପରକେ ଯିବାର୍ ପଡ଼ବା। ଚାଲ ଯିମା, ଦେଖମା ଉପରକେ। ଆଉ ଦାଦା, କେନ୍ତା ଚାଲିଛେ ବେପାର? ଇହାଦେ ଆଉଛେଁ ଭାଇ, ଝଗଡ଼ା ଲାଗିଥିଲି ଘରେ। ହେନ୍ତା କେଁ? ଓହୋ। ଭିତରକେ ମୁଇଁ ଏବେ ପଲେଇ ଆଇନି ବିଶାଲ ମଲ୍‌ର। ଦେଖ, ବିଶାଲ ମଲ୍। ଆଉ ଉପରେ ଅଛନ୍, ମତେ ସିଢ଼ି ଥି ଯିବାର୍ ପଡ଼ବା। ଲିଫ୍ଟ ଥି ଟିକେ ଡର୍ ଲାଗ୍ସି ମତେ, ମୁଇଁ କେଭେ ନି ଯିବାର୍ ତାର୍ ଲିଫ୍ଟ ଥି। ଥରେ ଦୁଇଥର ଯାଇଛେଁ, ଡର୍ ଲାଗ୍ସି ମତେ କେନ୍ତା ଯେ, ମୁଡ୍ କିନ୍ଦ୍ରେ ଯାଏସି। ହେଥିଲାଗି ଚାଲ ସିଢ଼ି ଥି ଯିମା। ଆଉ ଏନ ଟିକେ ନଜାରା ଦେଖେଇଦେମା, ଦେଖ କେନ୍ତା ଅଛେ ଯେ ସାମାନ ପତର୍ ମାନେ। ମତେ ତ ଭଲ୍ ଲାଗ୍ସି ଭାଇମାନେ ବିଶାଲ ମଲ୍ ଥି ସପିଂ କରବାର୍ ଲାଗି। ତମକୁ କେନ୍ତା ଲାଗ୍ସି ଯେ କମେଣ୍ଟ ନେ କହେବ। ଆଉ ଭଲ୍ ଭଲ୍ ସାମାନ ମାନେ ଫେର୍ ମିଲସି। ମୁଇଁ ତ ଅଧିକାଂଶ ଆଏସି। ଦେଖ। ଆଉ ଆଘରୁ କିଏ କିଏ ଯଦି ବିଶାଲ ମଲ୍ କେ ଆଇଛ ସପିଂ କରି, କିଏ କିଏ କରିଛ ସପିଂ ବୋଲେ କମେଣ୍ଟରେ ଜନାବ କି ଜାନମା କିଏ କିଏ ସପିଂ କରିଛ ବିଶାଲ ମଲ୍‌ରେ। ମୁଇଁ ତ ଆଏସି ଭାଇ, ମତେ ଭଲ୍ ଲାଗ୍ସି ବିଶାଲ ମଲ୍ ଏକା ମୁଇଁ ଆଏସି ସପିଂ କରି। ଭଲ୍ ଭଲ୍ ଜିନିଷ୍ ମାନେ ଫେର୍ ମିଲୁଛେ ନା, କମ୍ ଦାମରେ ମିଲସି ଆଉ ଭଲ୍ ଭଲ୍ ଟା ମାନେ ମିଲସି। ମୁଇଁ ଭାବୁଛେଁ ଗେଞ୍ଜି ଆଉ ପ୍ୟାଣ୍ଟ ଟେ ଘିନମି ବୋଲିକରି। ଭଲ୍ ଭଲ୍ ଗେଞ୍ଜି ମାନେ ଅଛେ ଦେଖ। ଯେନ୍ଟା ହେଲେ ଗୁଟେ ବାଛମା ଆଉ ଘିନମା। ପ୍ୟାଣ୍ଟ ମାନେ ବି ହାଫ୍ ପ୍ୟାଣ୍ଟ ମାନେ ଅଛେ। ପହେଲା ଗେଞ୍ଜିଟେ ଦେଖମା ଭଲଟା, ନାହେଲେ ସାର୍ଟଟେ ନେମା। ମୋର୍ ମା ମାନେ ତ କେନ୍ ଆଡ଼େ ଗଲେ ନି ଦିଶବାର୍, ଖୁଜନି, ତଲ୍ ଆଡ଼େ ଥିବେ ବୋଧେ। ଦେଖ, ବ୍ଲାକ୍ କଲର୍ ଟି-ସାର୍ଟଟେ ଦେଖ ବାଛିଛେଁ, କେନ୍ତା ଅଛେ କହେବ। ବ୍ଲାକ୍ କଲର୍ ଟିକେ ଭଲ୍ ଲାଗ୍ସି ମତେ ପିନ୍ଧଲେ, ହେଥିଲାଗି ବ୍ଲାକ୍ କଲର୍ ଗୁଟେ ବାଛିନି। ଆଉ କମେଣ୍ଟରେ କୁହ କେନ୍ତା ଲାଗୁଛେ ବ୍ଲାକ୍ କଲର୍, ଭଲ୍ ଲାଗୁଛେ କି ନି ଲାଗବାର୍। ଦୁଇଟା ଟି-ସାର୍ଟ ବାଛିନି, ବ୍ଲାକ୍ କଲର୍ ଆଉ ଏଟା ଗୁଟେ ଦେଖ। ଯେ ମତେ ବ୍ଲାକ୍ କଲର୍ ଟିକେ ବେଶୀ ଭଲ୍ ଲାଗଲା। ଯେ ଦୁଇଟା ଭଲ୍ ଲାଗୁଛେ, ଦୁଇଟା ନେମା। ଏଟା ଟିକେ କମ୍ଫର୍ଟେବୁଲ୍ ବି ଲାଗୁଛେ ପିନ୍ଧବାର୍ ଲାଗି, ଭଲ୍ ଲାଗୁଛେ। ଗୁଟେ କଥା କହେମି ଭାଇମାନେ, ପୁରା ଏଟା ହସବାର୍ କଥା ହେ। ମୁଇଁ ଲିଫ୍ଟ ଥି ଉପରକେ ଯିବାର୍ ଥିଲା, ହେଲେ ଲିଫ୍ଟ ତଲକେ ପଲେଇ ଆଇଲା। ଏକ୍ଚୁଆଲି ମୁଇଁ ନି ଜାନି ପାରନି କେନ୍ ସୁଇଚ୍ ଦାବନି ଯେ ତଲକେ ପଲେଇ ଆଇଲା। ତଲକେ ଆଇଲା ବେଲେ ଦେଖୁଛେଁ, ହେଁ, ମୁଇଁ ତ ଫେର୍ ତଲକେ ପଲେଇ ଆଇନି ବୋଲିକରି ଭାବନି, ଆଉ ଫେର୍ ଯାଉଛେଁ ଏଟା ଉପରକେ। ତ ଚାଲ ଯିମା, ଚାର୍ ସିଢ଼ି ଥି ଗଲେ ଯିମା, ଲିଫ୍ଟ ଥି ନାଇଁ ଯାଉନ। ଆଉ ପଲେଇ ଆଇଲିନ ନାନୀ ମାନକର୍ ପାଖ୍କେ, ସିଆଡ଼େ ଅଛନ୍ ନାନୀ ମାନେ। ଦେଖିଲି ନାନୀ ମାନକୁ, ସିଆଡ଼େ ଅଛନ୍। କାଣା କାଣା ଘିନୁଛ ହୋ? ହାଏ କରିଦେ, ହାଏ କରିଦେ। ହାଏ। ମେକଅପ୍ ସାମାନ ଘିନଲ କି ନି? ନାଇଁ, ନାଇଁ, ମେକଅପ୍ ସାମାନ ନାଇଁ। ଇନ ମେକଅପ୍ ସାମାନ ନାଇଁ। यहाँ मेकअप सामान नहीं मिलता। ये हम है और ये हम। ଚାଲ ଯିବ। କେନ୍ଟା 80 ଟଙ୍କା? ଆଉ ଏଇଟା ପ୍ଲେଟ୍ 60 ଟଙ୍କା, 70 ଟଙ୍କା। ଅଫର୍ ଅଛି, 80 ଟଙ୍କା। बहुत अच्छा, बहुत अच्छा। ଭଲ୍ ଦିଶୁଛେ। ସରଫ ନେବ କେଁ? ଯା, ଯିମା ଆସ ତାହେଲେ। ମ୍ୟାଗି। ये है गुलाब जामुन, लेकिन हम नहीं, बहुत पैसे खर्च हो जाएंगे हमारे। ଚାଲ, ଯିମା, ଚାଲ। ଆଜି ବହୁତଟେ ସପିଂ କରିଛେଁ। ଦେଖୁନ୍ କେତେ ଟଙ୍କା ହଉଛେ। ମୁଇଁ ନି ଜାନବାର୍ କାଁ ସାମାନ ଯେ, ଚାଲ ଦେଖମା କେନ୍ ସାମାନ। ଚାଲ ଗାଡ଼ି ନେବୁ। ସ୍କୁଟିରେ ଯାଉଛନ୍ ସେ ଦାଦା, ମୁଇଁ ନି ଚିହ୍ନବାର୍ ସେ ଦାଦାକେ, ମତେ ଖାଇଦେବେ ଦାଦା। ଫାଇନାଲି ସାମାନ ଛାଡ଼ିଦେନି, ଆଉ ଏଟା ନାନୀ ମାନକୁ ନେବାର୍ ଲାଗି ପଳେଇ ଆଇନି। କେନ୍ ଆଡ଼େ ଅଛନ୍ ସେ ନାନୀ ମାନେ ବି ଯେ ବହୁତ ବେଲୁ ଫୋନ୍ କଲେନ, ବାହାରନୁ ନ ଆ ବୋଲିକରି। କେନ୍ ଆଡ଼େ ଅଛନ୍ ଯେ ମା ମାନେ ଦିଶବାର୍ ନି, ରାସ୍ତାରେ ଅଛୁଁ, ଆ ବୋଲଲେ ତ ଯାଉଛେଁ। ଆ ଯେ ଦିଶଲେ ନ, ସେ ନ ଅଛନ୍। ଆରେ ମା ମାନେ ଖାଡ଼ା ଉଠିଛନ୍ ଏନେ ଦେଖ। ଚାଲ, ଜଲଦି ଚାଲ। ଯାଉଥିନୁ ନ, ଅଧା ବାଟେ ଥିନୁ, ଫେର୍ ବାପା ଫୋନ୍ କଲେ ବୋଲେ ନେଇ ଯାଉଛୁଁ ବାପାକେ। ଆଉ ମୋର୍ ନାନୀ ଆଡ଼େ ମୁହଁ ଫୁଲେଇଛେ, ଆଉ ସାମାନ ନି ଘିନି ଦେଇଛେ। ବାପା ପଲେଇ ଆଇଲେ। ଦେଖ, ଏଟା ହଉଛେ ମୋର୍ ବାପା। ମୋର୍ ବାପାକେ ଦେଖ, କମ୍ପ୍ଲେନ୍ ଦଉଛେ, ଆଉ ସାମାନ ନି ଘିନି ତୁମର୍ ପିଲା ବୋଲି କରି। କେତେ ସାମାନ ଘିନଲେ ମନ୍ ଶାନ୍ତି ଲାଗତା ଯେ ତାକେ। ଆଉ ସାମାନ, ଆଉ ସାମାନ ହଉଛେ, ଦେଖୁଛ କେନ୍ତା ହଉଛେ। ରାସ୍ତାନେ ଫେର୍ ତୁନ୍ ଶାଗ୍ ଘିନମୁ ବୋଲେ ମା ଯେ ଅଟକି ଗନୁ। ସିଆଡ଼େ ତୁନ୍ ଶାଗ୍ ଘିନୁଛନ୍, ସେଆଡ଼େ ଟିକେ ମୁଡ଼୍ ଏନ୍ତା କରିଦିଅ। ଦେଖ, ସିଆଡ଼େ ତୁନ୍ ଶାଗ୍ ଘିନୁଛନ୍ ସେଟା। ଆଉ ଏଟା ଆମେ ବଇଛୁଁ। ଫାଇନାଲି ଆମେ ପହଞ୍ଚି ଗନୁ ଘରକେ। ଦେଖ, ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କର, ଯେନ୍ତା ତୁମର୍ ଲାଗି ଆଉ ଭଲ୍ ଭଲ୍ ଭିଡ଼ିଓ ମାନେ ଆଣି ପାରୁଥିମି ଆଗକେ। ତ ଚାଲ, ଆଜିର୍ ଲାଗି ଏତ୍କି, ଫେର୍ ମିଲମା ଆଉ ଗୁଟେ।